ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆଉ ଗୁଟେ ନୂଆ ଭିଡିଓରେ। ଆଜିର ଭିଡିଓରେ ମୁଇଁ ଆପଣମାନଙ୍କୁ ବତାମି, ଯଦି ଆପଣଙ୍କର ପାଖେ ପୁରୁଣା ଭୋଟର କାର୍ଡ ଅଛେ ଆଉ ଆପଣଙ୍କର ସେହି ଭୋଟର କାର୍ଡରେ ମୋବାଇଲ ନମ୍ବର ଲିଙ୍କ ନାଇନ, ତ ଆପଣମାନେ କେନ୍ତା ସେ ଭୋଟର କାର୍ଡରେ ମୋବାଇଲ ନମ୍ବର ଲିଙ୍କ କରିପାରବେ, ଆଉ ସେହି ଭୋଟର କାର୍ଡକେ, ପୁରୁଣା ଭୋଟର କାର୍ଡକେ ଆପଣମାନେ କେନ୍ତା କରି ନୂଆ ଭୋଟର କାର୍ଡ କରି ଡାଉନଲୋଡ୍ କରବେ, ଆଜିର ଏ ଭିଡିଓରେ ମୁଇଁ ଆପଣମାନଙ୍କୁ ବତାମି। ତ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ଗୁଟେ ରିକ୍ୱେଷ୍ଟ, ଯଦି ଆପଣମାନେ ଆମ ଚ୍ୟାନେଲକେ ନ୍ୟୁ ଆଇଛନ୍ ତ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ତ ଚାଲ, ଭିଡିଓକେ ଷ୍ଟାର୍ଟ କରମା। ତ ଆପଣମାନେ ନିଜର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। କ୍ରୋମ୍ ବ୍ରାଉଜରକେ ଓପନ୍ କଲା ପରେ ଆପଣମାନେ ସର୍ଚ୍ଚ କରିଦେବେ ଭୋଟର ପୋର୍ଟାଲ। ଭୋଟର ପୋର୍ଟାଲ ସର୍ଚ୍ଚ କରିଦେବେ। ଭୋଟର ପୋର୍ଟାଲ ସର୍ଚ୍ଚ କଲା ପରେ ଆପଣମାନେ ପହଲା ୱେବସାଇଟ୍‌ରେ କ୍ଲିକ୍ କରିଦେବେ। ପହଲା ୱେବସାଇଟ୍‌ରେ କ୍ଲିକ୍ କଲା ପରେ ଆପଣମାନେ ତଲକେ ସ୍କ୍ରଲ୍ କରିଦେବେ। ତଲକେ ସ୍କ୍ରଲ୍ କଲା ପରେ ଆପଣମାନଙ୍କୁ ଫର୍ମ ନମ୍ବର 8ରେ Shifting of residence, correction of entries in existing electoral roll, replacement of EPIC, marketing of PW। ତ ଆପଣମାନେ ଫିଲ୍ ଫର୍ମକେ କ୍ଲିକ୍ କରିଦେବେ। ଫିଲ୍ ଫର୍ମକେ କ୍ଲିକ୍ କଲା ପରେ ଆପଣମାନଙ୍କୁ ପହଲା ସାଇନ୍ ଅପ୍ କରବାକେ କହବା, ତ ଆପଣମାନେ ପହଲା ସାଇନ୍ ଅପ୍ କରିଦେବେ। ସାଇନ୍ ଅପ୍‌ରେ କ୍ଲିକ୍ କରିଦେବେ। ତ ଆପଣମାନେ ନିଜର ମୋବାଇଲ ନମ୍ବରକେ ଇନ ଫାର୍ଷ୍ଟ ଦେଇଦେବେ। ମୋବାଇଲ ନମ୍ବର ଦେଲା ପରେ ଆପଣମାନେ ନିଜର ଇମେଲ୍ ଆଡ୍ରେସକେ ଦେଇଦେବେ। ଇମେଲ୍ ଆଡ୍ରେସ ଦେଲେ ବି ଚଲବା, ନାଇଁ ଦେଲେ ବି ଚଲବା, ତ ମୁଇଁ ନାଇଁ ଦେବା। ଦେନ୍ ଆପଣମାନେ କ୍ୟାପଚାକେ ଦେଇଦେବେ। କ୍ୟାପଚାକେ ଦେଲା ପରେ ଆପଣମାନେ କଣ୍ଟିନ୍ୟୁକେ କ୍ଲିକ୍ କରିଦେବେ। କଣ୍ଟିନ୍ୟୁକେ କ୍ଲିକ୍ କଲା ପରେ ଆପଣଙ୍କର ଫାର୍ଷ୍ଟ ନେମ୍ କହେବା, ତ ଆପଣମାନେ ନିଜର ନେମ୍‌କେ ଦେଇଦେବେ। ଫାର୍ଷ୍ଟ ନେମ୍ ଦେଲା ପରେ ଆପଣମାନେ ଲାଷ୍ଟ ନେମ୍ ଦେଇଦେବେ। ଲାଷ୍ଟ ନେମ୍ ଦେଲା ପରେ ଆପଣମାନେ ପାସୱାର୍ଡ ଦେଇଦେବେ। ପାସୱାର୍ଡକେ ଦେଲା ପରେ ଆପଣମାନେ ରିକ୍ୱେଷ୍ଟ OTPକେ କ୍ଲିକ୍ କରିଦେବେ। ରିକ୍ୱେଷ୍ଟ OTPକେ କ୍ଲିକ୍ କଲା ପରେ ଆପଣଙ୍କର ମୋବାଇଲରେ ଗୁଟେ OTP ଆସବା, ତ ଆପଣମାନେ ଇନୁ OTPକେ ଦେଇଦେବେ। OTPକେ ଦେଲା ପରେ ଆପଣମାନେ ଭେରିଫାଏରେ କ୍ଲିକ୍ କରିଦେବେ। ଭେରିଫାଏରେ କ୍ଲିକ୍ କଲା ପରେ "You are successfully sign up, kindly login" କହେବା, ତ ଆପଣମାନେ ଲଗ୍ଇନ୍‌କେ କ୍ଲିକ୍ କରିଦେବେ। ଲଗ୍ଇନ୍‌କେ କ୍ଲିକ୍ କଲା ପରେ ଆପଣମାନେ ଯେନ୍ ନମ୍ବର ଦେଇକରି ସାଇନ୍ ଅପ୍ କରିଥିଲେ, ସେ ନମ୍ବରକେ ଆଉ ଥରେ ଇନୁ ଦେଇଦେବେ। ନମ୍ବର ଦେଲା ପରେ ଆପଣମାନେ ପାସୱାର୍ଡ ଦେଇଦେବେ। ଆପଣମାନେ ଯେନ୍ ପାସୱାର୍ଡ ଦେଇଥିଲେ, ସେ ପାସୱାର୍ଡକେ ଦେଇଦେବେ। ଦେନ୍ ଆପଣମାନେ କ୍ୟାପଚାକେ ଦେଇଦେବେ। କ୍ୟାପଚାକେ ଦେଲା ପରେ ଆପଣମାନେ ରିକ୍ୱେଷ୍ଟ OTP click କରିଦେବେ। କ୍ଲିକ୍ କଲା ପରେ ଆପଣଙ୍କର ମୋବାଇଲରେ ଆଉ ଗୁଟେ OTP ଆସବା, ତ ସେ OTPକେ ଆପଣମାନେ ଦେଇଦେବେ। ତ ଆପଣମାନେ OTPକେ ଦେଲା ପରେ ଭେରିଫାଏ ଲଗ୍ଇନ୍‌ରେ କ୍ଲିକ୍ କରିଦେବେ। ଭେରିଫାଏ ଲଗ୍ଇନ୍‌ରେ କ୍ଲିକ୍ କଲା ପରେ ଆପଣମାନେ ସ୍କ୍ରଲ୍ କରିଦେବେ। ସ୍କ୍ରଲ୍ କଲା ପରେ ଆପଣମାନେ ଫିଲ୍ ଫର୍ମ 8କେ କ୍ଲିକ୍ କରିଦେବେ। ଫିଲ୍ ଫର୍ମନିକେ କ୍ଲିକ୍ କଲା ପରେ ଦେନ୍ ଆପଣମାନେ ଇନୁ ଆପ୍ଲିକେସନ୍ ଫର୍ ସେଲ୍ଫ ଲାଗି କରିଛନ୍, ସେଲ୍ଫ ଲାଗି କରିଛନ୍ କି ଅଲଗା କାହାର ଲାଗି? ତ ଆପଣମାନେ ଯଦି ସେଲ୍ଫ ଲାଗି କରିଥିବେ, ଆପଣଙ୍କର ଇଥିରେ ଯେନ୍ ଆପଣମାନେ ଲଗ୍ଇନ୍ କରିଛନ୍, ତାର୍ ଲାଗି ହେବା। ତ ଆପଣମାନେ କାଣା କରବେ, ଅଦରରେ କ୍ଲିକ୍ କରିଦେବେ। ଅଦରରେ କ୍ଲିକ୍ କଲା ପରେ ଆପଣମାନେ ଇନୁ ଭୋଟର କାର୍ଡର ନମ୍ବରକେ ଦେଇଦେବେ। ଭୋଟର କାର୍ଡ ନମ୍ବର ଦେଲା ପରେ ଆପଣମାନେ ସବମିଟ୍‌ରେ କ୍ଲିକ୍ କରିଦେବେ। ସବମିଟ୍‌ରେ କ୍ଲିକ୍ କଲା ପରେ ଆପଣଙ୍କର ଭୋଟର କାର୍ଡର ନେମ୍, ତାପରେ ରିଲେଟିଭ୍ ନେମ୍, ରିଲେଟିଭ୍ ସରନେମ୍ ଆପଣଙ୍କୁ ଦେଖେଇଦେବା। ତାପରେ ଆପଣମାନେ ତଲକେ ଦେଖିବେ ଓକେ। ତ ଇନୁ ଆପଣମାନେ ଓକେକେ କ୍ଲିକ୍ କରିଦେବେ। ଓକେକେ କ୍ଲିକ୍ କଲା ପରେ ଆପଣମାନେ କାଣା ଚେଞ୍ଜ କରବାର୍‌କେ ଚାହୁଁଛନ୍, ତ ଆପଣମାନେ ଇନୁ କ୍ଲିକ୍ କରିଦେବେ, କରେକ୍ସନ୍ ଅଫ୍ ଏଣ୍ଟ୍ରିଜ୍। ଦେନ୍ ଆପଣମାନେ ଓକେରେ କ୍ଲିକ୍ କରିଦେବେ। ଓକେରେ କ୍ଲିକ୍ କଲା ପରେ ଆପଣମାନେ ତଲକେ ସ୍କ୍ରଲ୍ କରିଦେବେ। ତଲକେ ସ୍କ୍ରଲ୍ କଲା ପରେ ଆପଣମାନଙ୍କର ଷ୍ଟେଟ୍, ଡିଷ୍ଟ୍ରିକ୍ଟ, ଆପଣଙ୍କ ନେମ୍, ଆସେମ୍ବଲି ସବୁ ଆପଣଙ୍କୁ ଶୋ କରାଇବା। ଦେନ୍ ଆପଣମାନେ କାଣା କରବେ ନା, ତଲକେ ସ୍କ୍ରଲ୍ କରିଦେବେ। ତଲକେ ସ୍କ୍ରଲ୍ କଲା ପରେ ଆପଣମାନେ ଇନୁ ଆପଣମାନେ କାଣା ଚେଞ୍ଜ କରବାର୍‌କେ ଚାହୁଁଛନ୍, ସେଟାକେ ସିଲେକ୍ଟ କରିଦେବେ। ଆପଣମାନେ ନେମ୍ କି ଜେଣ୍ଡର କି DOB କି ରିଲେସନ୍ ଟାଇପ୍ କି relative name, address, mobile number। ତ ଆମେ କାଣା କର୍ମା ନା, କିଛିକେ ଟିକ୍ ନାଇଁ କରି କରି ମୋବାଇଲ ନମ୍ବର ଲିଙ୍କ କରବାର୍‌କେ ଚାହୁଁଛୁଁ, ସେଥିର୍ ଲାଗି ମୋବାଇଲ ନମ୍ବରରେ ଟିକ୍ କରିଦେବେ। ମୋବାଇଲ ନମ୍ବରରେ ଟିକ୍ କଲା ପରେ ଆପଣମାନେ ଇନୁ ଆପଣଙ୍କର ଗୁଟେ ମୋବାଇଲ ନମ୍ବର ଦେଇଦେବେ, ଯେକୌଣସି ବି ଲିଙ୍କ କରବାର୍‌କେ ଚାହୁଁଛନ୍। ମୋବାଇଲ ନମ୍ବର ଦେଲା ପରେ ଆପଣମାନେ ନେକ୍ସଟରେ କ୍ଲିକ୍ କରିଦେବେ। ନେକ୍ସଟରେ କ୍ଲିକ୍ କଲା ପରେ ଆପଣମାନଙ୍କୁ ଇନୁ ଡେଟ୍ ଦେଖେଇଦେବା। ଡେଟ୍ ଦେଖାଲା ପରେ ଆପଣମାନେ କେନୁ ଇଟାକେ ଅନଲାଇନ୍ କରୁଛନ୍, ତ ଆପଣମାନେ ସେ ଜାଗାକେ ଦେଇଦେବେ, ନିଜର ଭିଲେଜକେ। ତ ମୁଇଁ ଦେଇ ଦଉଛେଁ। ଦେଲା ପରେ ଆପଣମାନେ ନେକ୍ସଟରେ କ୍ଲିକ୍ କରିଦେବେ। ନେକ୍ସଟରେ କ୍ଲିକ୍ କଲା ପରେ ଆପଣମାନେ ଇ ଉପରର କ୍ୟାପଚା ଇନୁ ସେନ୍ ଲେଖା ହେଇଛେ, କ୍ୟାପଚାକେ ଆପଣମାନେ ଲେଖିଦେବେ। କ୍ୟାପଚାକେ ଦେଲା ପରେ ଆପଣମାନେ ସେଣ୍ଡ OTPକେ କ୍ଲିକ୍ କରିଦେବେ। ସେଣ୍ଡ OTPକେ କ୍ଲିକ୍ କଲା ପରେ ଆପଣମାନେ ଯେନ୍ ମୋବାଇଲ ନମ୍ବର ଦେଇଛନ୍, ସେ ମୋବାଇଲ ନମ୍ବରକେ ଗୁଟେ OTP ଆସବା, ସେ OTPକେ ଆପଣମାନେ ଦେଇଦେବେ। OTPକେ ଆପଣମାନେ ଦେଇଦେବେ। OTPକେ ଦେଲା ପରେ ଆପଣମାନେ ପ୍ରିଭ୍ୟୁ ଆଣ୍ଡ ସବମିଟରେ କ୍ଲିକ୍ କରିଦେବେ। ସବମିଟରେ କ୍ଲିକ୍ କଲା ପରେ ଆପଣମାନଙ୍କୁ ଇନୁ ଆପଣଙ୍କର ସବୁ ଡିଟେଲ୍ସ ଶୋ କରିଦେବା। ତ ଆପଣମାନେ ଥରେ ଚେକ୍ କରିଦେବେ। ସବୁ ଠିକ୍ ଡିଟେଲ୍ସ ହେଲା ପରେ ଆପଣମାନେ ତଲକେ ସ୍କ୍ରଲ୍ କରିଦେବେ। ତଲକେ ସ୍କ୍ରଲ୍ କଲା ପରେ ଆପଣମାନେ ସବମିଟରେ କ୍ଲିକ୍ କରିଦେବେ। ସବମିଟରେ କ୍ଲିକ୍ କଲା ପରେ "Are you sure want to submit this form?" କହେବା, ତ ଆପଣମାନେ ୟେସ୍ରେ କ୍ଲିକ୍ କରିଦେବେ। ୟେସ୍ରେ କ୍ଲିକ୍ କଲା ପରେ ଆପଣମାନେ ଇଟାକେ ସ୍କ୍ରିନସଟ୍ଟେ ନେଇଯିବେ। ସ୍କ୍ରିନସଟ୍ଟେ ନେଲା ପରେ ଆପଣମାନେ ଓକେରେ କ୍ଲିକ୍ କରିଦେବେ। ଓକେରେ କ୍ଲିକ୍ କଲା ପରେ ଇହାଦେ ଆପଣମାନେ ତଲକେ ସ୍କ୍ରଲ୍ କରିଦେବେ। ତଲକେ ସ୍କ୍ରଲ୍ କଲା ପରେ ଆପଣମାନେ ଇପିକ୍ ଡାଉନଲୋଡ଼ରେ କ୍ଲିକ୍ କରିଦେବେ। ଆପଣମାନେ ଭୋଟର କାର୍ଡ଼ ନମ୍ବର ଦେଇଦେବେ। ନମ୍ବର ଦେଲା ପରେ ଆପଣମାନେ ଷ୍ଟେଟ୍କେ ସିଲେକ୍ଟ କରିଦେବେ। ଷ୍ଟେଟ୍କେ ସିଲେକ୍ଟ କଲା ପରେ ଆପଣମାନେ ଦେଖିବେ, ଇନୁ ସର୍ଚ୍ଚକେ କ୍ଲିକ୍ କରିଦେବେ। ସର୍ଚ୍ଚକେ କ୍ଲିକ୍ କଲା ପରେ ଆପଣମାନେ ଆପଣଙ୍କର ଇନୁ ସବୁ ଶୋ କରିଦେବା। ଦେନ୍ ଆପଣମାନେ ତଲକେ ସ୍କ୍ରଲ୍ କରିଦେବେ। ତଲକେ ସ୍କ୍ରଲ୍ କଲା ପରେ ସେଣ୍ଡ OTP click କରିଦେବେ। ସେଣ୍ଡ OTP click କଲା ପରେ ଆପଣ ପାଖକୁ ଆଉ ଗୁଟେ OTP ଯିବା, ତ ସେ OTPକେ ଆପଣମାନେ ଇନୁ ଦେଇଦେବେ। OTPକେ ଆପଣମାନେ ଦେଲା ପରେ ଭେରିଫାଏରେ କ୍ଲିକ୍ କରିଦେବେ। ଭେରିଫାଏରେ କ୍ଲିକ୍ କଲା ପରେ ଆପଣମାନେ ଡାଉନଲୋଡ଼ ଇପିକ୍ରେ କ୍ଲିକ୍ କରିଦେବେ। ଡାଉନଲୋଡ଼ ଇପିକ୍ରେ କ୍ଲିକ୍ କଲା ପରେ ଆପଣମାନେ ଡାଉନଲୋଡ଼କେ କ୍ଲିକ୍ କରିଦେବେ। ଡାଉନଲୋଡ଼କେ କ୍ଲିକ୍ କଲା ପରେ ଆପଣମାନେ ଡ୍ରାଇଭରେ ଓପନ୍ କରିଦେବେ। ତ ଆପଣମାନେ ଓପନ୍ କଲା ପରେ ଦେଖିବେ, ଇନୁ ଆପଣଙ୍କର ଭୋଟର କାର୍ଡ଼ ଶୋ କରିଦେବା। ଆପଣଙ୍କର ପୁରୁଣା ଭୋଟର କାର୍ଡ଼ ଥିଲା, ବର୍ତ୍ତମାନ ନ୍ୟୁ ଭୋଟର କାର୍ଡ଼ ରୂପେ ଏଇଟା ରିପ୍ଲେସ୍ ହେଇକରି ଆପଣଙ୍କୁ ଇନୁ ଡାଉନଲୋଡ଼ କରି କରି ଆପଣମାନଙ୍କୁ ଇନୁ ଶୋ କରିଦେଲା। ଏ ଭିଡ଼ିଓରେ ଦେଖିଲେ ଆପଣମାନେ କେନ୍ତା କରି ନିଜର ମୋବାଇଲରେ ଭୋଟର କାର୍ଡ଼ରେ ନମ୍ବର ଲିଙ୍କ କରି କରି ନୂଆ ଭୋଟର କାର୍ଡ଼ ଡାଉନଲୋଡ଼ କରିପାରିଲେ। ତ ଯଦି ଆପଣମାନେ ଆମର ଚ୍ୟାନେଲକେ ନ୍ୟୁ ହେଇଛନ୍ ତ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍।